ସମସ୍ତଙ୍କୁ ରାଧେ ରାଧେ, ବହୁତ ସାରା ଗୁଡ୍ ମର୍ଣ୍ଣିଂ। ଆଉ ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲରେ ଥିବେ, ଆମେ ବି ଭଲରେ ଅଛୁଁ। ଆଉ ଇ ଭିଡ଼ିଓଟା ହେଇଯାଉଥିଲା ବାହୁଡ଼ା ଦିନର, ବାହୁଡ଼ା ଯାତ୍ରା। ଆଉ ଇଟା ତ ଦେଖୁଛନ୍, ଭିଡ଼ିଓ ବ୍ଲଗ୍ ଟିକେ ମୋର୍ ଆସି ପାରବାର୍ ନି ପରା। 3 ଦିନ 4 ଦିନ ପରେ ଗୁଟେ ଗୁଟେ ଦଉଛେଁ। ଲେଟ୍ରେ ଆସୁଛେ, କାଁ କର୍ମା କହୁନ୍। ଆଉ ଆଜିର ଭିଡ଼ିଓ ବ୍ଲଗ୍ରେ ଆପଣମାନେ ଯୋଡ଼ି ହେଇଥୁନ୍, ଲାଷ୍ଟ ତକ୍ ଦେଖୁଥୁନ୍ ବିନା ସ୍କିପ୍ କରିକିରି, ବହୁତ ଭଲ୍ ଲାଗ୍ବା। ଆଗ୍କେ କାଣା କରୁଛେଁ କାଣା ନି, ସବୁ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ଆଉ ନୂଆ ଅଛନ୍ ଯଦି, ପହଲା କି ଭିଡ଼ିଓ ଆପଣମାନେ ଦେଖୁଛନ୍ ତ ଗୁଟେ ସବସ୍କ୍ରାଇବ୍ କରିଦଉନ୍। ଆର୍ ଟିଫିନ୍ରେ ଆଜି ନିକେ ମୁଇଁ କାଣା ମୋର୍ ଲାଗି ବନେଇଥିଲି ଦେଖୁନ୍। ଏଟା ମୁଗ୍ ନିକେ ବତୁରେଇଥିଲି, ସେ ମୁଗ ଗଜା ଯେନ୍, ଆଉ ସେଥିରେ ଆପଲ୍ଟେ କାଟି ଦେଇଥିଲି। ଆଉ ପିସ୍ତା ବାଦାମ ନିକେ ରାତିରୁ ତାର୍ ମାନେ ମୁଇଁ ବତୁରେଇ କରି ରଖିଥିଲି, ଆଉ କୁଟକୁଟି କରି ଇଟା ତାର୍ ଛାଲି ଛଡ଼େଇ କରି ଏଥିରେ ପକେଇଥିଲି। ଆଉ ଏଟା ରଖିଥିସି ମୁଇଁ ଛଡ଼େଇ କରି ଡାଲିମ୍ବ, ତ ଉପରେ ଟିକେ ପକେଇଦେଲି ଆଉ ଲେମ୍ବୁ ଟିକେ ଦେଇଥିଲି। ଆପଣମାନେ ଚାହିଁଲେ ଦହି ବି ଏଥି ଦେଇପାରବେ, ବାକି ସକାଲୁ ନି ଖାଏଁ ଭାବିଲି। ଏଟା ଦେଖୁନ୍, ସବୁ ପୁରା ମିକ୍ସ କରି ସାନିଦେଲି। ଆଉ ଏଟା ଏକା ଆଜିର ମୋର୍ ଜଲଖିଆ ଥିଲା। ବହୁତ ବଢ଼ିଆ ଟେଷ୍ଟି ଲାଗୁଥିଲା। ଆଉ ସବୁଦିନ ଏନ୍ତାଟା ଖାଇବାର୍କେ ଚାହେଁସି, ବାକି କିନି ଖାଇ ନି ହୁଏ, ତେଲିଆ ସାମାନ ଇଆଡ଼ୁ ସିଆଡ଼ୁ ଟିକେ ଖାଇ ଖୁଆ ହେଇଯାଏସି ବି। ମତେ ଯେ ପ୍ରାୟ କାଣା ଭଲ୍ ଲାଗ୍ସି ଟିଫିନ୍ରେ କହେମି, ମତେ ରୁଟି ଭଲ୍ ଲାଗ୍ସି। ଚା ରୁଟି, କେବେ କେନ୍ତା ଇଆଡ଼ୁ ସିଆଡ଼ୁ ଯେନ୍ଟା ଯେନ୍ ଦିନେ ବନାସି ବଲୁନ୍ ତ ଖାଇ ଖୁଆ ଦେସି। ତ ଏନ୍ତା ଖାନା ଆକ୍ଚୁଆଲି ସକାଲୁ ଆମେ ଟିଫିନ୍ରେ ଖାଇବାର୍ କଥା। ବାକି କେନେ ଖାଇ ହଉଛେ ସବୁଦିନ? ଦିନେ ଦୁଇ ଦିନ ଖାଇବ, ଫିର୍ ଅଲଗା ଜିନିଷ୍କେ ଇଚ୍ଛା ଲାଗିଯାଏସି। ଆଜି ଯେ ନିକେ ଯେହେତୁ ବାହୁଡ଼ା ଯାତ୍ରା ଥିଲା ଦଶମୀ ଦିନ, ତ ଇଟା ରଥଯାତ୍ରା ଦିନୁ ନିକେ ମତେ ପ୍ରସାଦ ଟିକେ ଖାଇବାର ବହୁତ ଇଚ୍ଛା ଲାଗୁଥିଲା। ମନ୍ଦିର୍ ମାନଙ୍କୁ ଯେନ୍ ପ୍ରସାଦ ମିଲୁଛେ, ଦିନେ ବି ଖାଇ ନି ପାରଲି। ତ ଆଜି ଯେହେତୁ ଲାଷ୍ଟ ଦିନ ଏ, ବେଲେ ପ୍ରସାଦ ଆନମା ବୋଇଲେ ଆଜ୍ଞା ବି ଆଜି ଆସିଥିଲେ, ସକାଲୁ ପହଞ୍ଚିଥିଲେ। ଇଟା ମନ୍ଦିରରୁ ନିକେ ଆନଲି। ଏଟା ଟିକେ ଲେଟ୍ ବି ହେଇଯାଇଥିଲା ନ, ତ ବେଶୀ କିଛି ନି ମିଲି। ବେଶୀ ବେଲେ ଦେଖୁନ୍ ଖିରି ଖୁରା କରିଥିବେ, ତ ସେଟା ପୁରା ସରିଯାଇଥିଲା ନ। ଯେତେ ମିଲଲା, ସେଟା ବି ବହୁତ ବଢ଼ିଆ ଶାନ୍ତି ପୁରା ପ୍ରସାଦ ଖାଇକରି। ଆଉ ପ୍ରସାଦ ହିଁ ବହୁତ ବଢ଼ିଆ ଲାଗ୍ସି, ସତେ କାଣା କହେମି। ଆଉ ମତେ ନିକେ ଯାହା ବି ହଉ ଦିନେ ହେଲେ ଖାଇ ପାରଲି ବାଗିର୍ ଲାଗଲା। ଆଉ ଏଟା ଦେଖୁନ୍ ଆମ୍ବିଲ ଥିଲା, ମିକ୍ସ ତରକାରୀ। ଆଉ ଇ ମିକ୍ସ ତରକାରୀ ନିକେ ଏତେ ଟେଷ୍ଟି ଲାଗୁଥିଲା, ଘରେ ଯଦି ଆମେ ରାନ୍ଧମା ଏତେ ଭଲ୍ ନି ଲାଗେ। ତ ଏଇଟା ଡାଲି, ମିକ୍ସ ତରକାରୀ ଆଉ ଆମ୍ବିଲ ଅନା ହେଇଥିଲା। ଟିକେ ରାଗ୍ କରସି ଏନ୍ତା ଆମ୍ବିଲ, ଏନ୍ତା ମନ୍ଦିର ପ୍ରସାଦ ଯେନ୍ଟା ଆନବେ। ବାକି ଗୁଟେ ଆମେ ଆନିଥିଲୁ, ବେଶୀ ଆନି ବି ନି, ଆଉ ପୁରା ନିକେ ବଢ଼ିଆ ହେଲା, କମ୍ ବେଶୀ କିଛି ନି ହେଇ। ତ ମୁଇଁ ଆକ୍ଚୁଆଲି କହିଥିଲି ଭାତ ଯଦି କମ୍ ଦେବେ, ଟିକେ ବେଶୀ ଆନମା ବୋଲିକରି, ବାକି ଠିକ୍ ହେଲା, ଗୁଟେ ପ୍ରସାଦରେ ବି ତିନି ଜଣ ଖାଇଦେଲୁ। ଆଉ ସନ୍ଧ୍ୟା ତ ଏଇଟା ନି 4-5 ବଜେ ଆଡ଼େ ବାବୁ ନିକେ ଖେଲୁଥିଲା ବାହାରେ, ସାଇକେଲ ଚଲଉଥିଲା। ଆଉ ଇହାଦେ ମୁଇଁ ଏଇଟା ବାହାରି ଯାଇଥିଲି, ଆମେ ବାହୁଡ଼ା ଯାତ୍ରା ଦେଖି ଯିମୁ। ଆଉ କେନ୍ କେନ୍ ପଡ଼ା ଯାଉଛୁଁ କାଣା, ଚାଲୁନ୍ ଆପଣମାନଙ୍କୁ ଦେଖଉଛେଁ। ତ ଏଇଟା ବାବୁ ଖେଲୁଥିଲା ଟାଇମ୍ରେ ଦେଖୁନ୍ ମୁଇଁ ପୁରା ରେଡ଼ି ହେଇଥିଲି। ଏଇଟା ଶାଢ଼ୀ ଗୁଟେ ଗ୍ରୀନ୍ କଲର୍ର ପିନ୍ଧି ଦେଇଥିଲି ଆଜି। କେନ୍ତା ଲାଗୁଛେ ଇ ଶାଢ଼ୀ ଆପଣମାନେ କହେବେ। ଇ କଲର୍ ନିକେ ମତେ ବହୁତ ଭଲ୍ ଲାଗ୍ସି ଆକ୍ଚୁଆଲି। ତ ମୁଇଁ ନିକେ ଏଥର ରଥଯାତ୍ରା ଦେଖି ନି ଯାଇନ, ତ ଭାବଲି ଯାଉଁ ବାହୁଡ଼ା ଯାତ୍ରା ଟିକେ ଦେଖିଯିମା, ଭଗବାନଙ୍କର ଦର୍ଶନ କର୍ମା। ଆଉ ଚାଲୁନ୍ ତାହେଲେ ଆପଣମାନେ ବି ଯୋଡ଼ି ହେଇଥୁନ୍। ଆଉ କେନ୍ କେନ୍ ଆଡ଼େ ଯାଉଛୁଁ କାଣା ସବୁ ଟିକେ ଟିକେ ମୁଇଁ ଭିଡ଼ିଓ କରୁଛେଁ। ବହୁତ ବଢ଼ିଆ ଲାଗ୍ସି। ଛୋଟ୍ ଦିନର କଥା ନିକେ ସବୁ ସୁର୍ ପଡ଼ିଯାଏସି ରଥଯାତ୍ରା ଆସ୍ଲେ ନ, ରଥଯାତ୍ରା, ବାହୁଡ଼ା ଯାତ୍ରା ଏଇଟା ଆସ୍ଲେ। ଆଗୁ କେତେ ଦେଖୁଥିଲୁ ଟାଇମ୍ରେ, ବହୁତ ମଜା ଲାଗେ, ବହୁତ ବଢ଼ିଆ ଲାଗେ। ନୂଆ ଡ୍ରେସ୍ ପିନ୍ଧବ ଆଉ ପଇସା ଧରିକରି ଯେନ୍ ଯାତ୍ରା ଦେଖିଯିବ। ଆଉ ଏଇଟା ନିକେ ମୁଇଁ ଆଜ୍ଞାକେ, ବାବୁକେ ଚାଲ ଫଟୋଟେ ହେମା ବେଲି, ଆଉ ଏମାନେ ଜାନି ବି ନି, ମୁଇଁ ତାଙ୍କର ଭିଡ଼ିଓଟେ କରିଦେଲି। ଆଉ ଏଇଟା ଦେଖୁନ୍ ପହଞ୍ଚିଗଲୁ, ଏଇଟା ବ୍ରାହ୍ମଣପଡ଼ାର ମହାପ୍ରଭୁକେ ଇହାଦେ ଆମେ ଠିକ୍ ଟାଇମ୍କେ ପୁରା ପହଞ୍ଚିଲୁ। ମହାପ୍ରଭୁକେ ଜଷ୍ଟ ବସେଇଥିଲେ ରଥରେ, ଆଉ କେତେ ଭିଡ଼ ଦେଖୁନ୍, ବହୁତ ଭିଡ଼ ଥିଲେ, ବହୁତ ବଢ଼ିଆ ଲାଗଲା। ଇନେ କୀର୍ତ୍ତନ ଇହାଦେ ଏବେକା ଏଇଟା ଷ୍ଟାର୍ଟ କରୁଥିଲେ। ରଥ ଦଉଡ଼ି ବି ଟିକେ ଧରଲୁ ଇନେ ଆମେ। ଆଉ ଆମକୁ ନିକେ ଦୁଇ ତିନିଟା ପଡ଼ା ଫେର୍ ଯାଇକି ଦେଖବାର୍ ଥିଲା, ବାକି ଭଗବାନକେ ଯେନେ ବି ଦର୍ଶନ କଲେ ସମାନଟା, ଗୁଟେ ଠାନେ କଲେ ବି। ଆଉ ସବୁ ପଡ଼ାରେ ଆଜି ଭିଡ଼ ଥିଲେ, ଖାଲି ବାଭନପଡ଼ା। ଇଟା ଦେଖୁନ୍, ପହେଲା ତ ଇନକେ ଆସ୍ଲୁ, ବାକି ସବୁ ଯେତେ ବି ପଡ଼ା ଆଜି ଯାଇଛୁଁ, ସବୁ ପଡ଼ାରେ ଭିଡ଼ ଥିଲେ। ଆଉ ମହାପ୍ରଭୁର ଦର୍ଶନ ଇନେ ବି ବହୁତ ବଢ଼ିଆ ସେ ହେଲା। ବେଲେ ଅଲଗା ପଡ଼ା ମାନଙ୍କୁ ନିକେ ଖାଲି ଦେଖି ଗଲୁ ନା, ପୁରା ବେଶୀ ପାଖ୍କେ ନି, ଯେହେତୁ ଭିଡ଼ ନିକେ ନି ଯାଉଁ ବଇଲୁ। ଯେହେତୁ ଇନେ ଭଲସେ ଦର୍ଶନ ବି ହେଇଗଲା, ଆଉ ରଥ ରଥ ବି ଦଉଡ଼ି ବି ଆମେ ଧରଲୁଁ। ଆଉ ଆଜି ପେଲେସ୍ ଲାଇନ୍, ତାପରେ ଜଗନ୍ନାଥ ପଡ଼ା ବୁଲି ବୁଲି ଦେଖବ କିନି, ବହୁତ ବଢ଼ିଆ ଲାଗ୍ସି ରଥ ମାନେ। ଆଉ କେତେ ସୁନ୍ଦର ପୁରା ରଥକେ ମହାପ୍ରଭୁଙ୍କର ସଜା ହେଇଛେ ଦେଖୁନ୍। ଫଟୋ ଦୁଇଟା ଇନେ ହେଲୁଁ, ଆଉ ସିଧା ଆମେ ବାହାରି ପଡ଼ଲୁଁ ଇହାଦି ଜଗନ୍ନାଥ ପଡ଼ା। ଆଉ ଜଗନ୍ନାଥ ପଡ଼ାରେ ପୁରା କାଫି ଭିଡ଼ ଥିଲେ, ସେ ଗଲିକେ ନି ପଶି ବି ନି ହଉଥାଇ। ତ ବର୍ଷା ବି ଇଟା ହେଇକି ଛାଡ଼ିଥାଏ, ତ ଯେନ୍ ବି ରାସ୍ତା ଜନିଆ ପୁରା କାଦୁ ଆଉ ପାଣି ପୁରା ଭରି ହେଇଯାଇଥାଏ। ଆଉ ଭିଡ଼ ଦେଖୁନ୍ ଆଜି ବଲାଙ୍ଗୀର ଟାଉନର, ପୁରା ମାର୍କେଟରେ ଯେନ୍ ଆଡ଼େ ଯାଅ ଭିଡ଼। ଏଇଟା ଜଗନ୍ନାଥ ପଡ଼ାର ରଥ। ଆଉ ପାଖ୍କେ ଯିମା କେଁ ବୋଲି ଆଜ୍ଞା ପଚରାଲେ, ବାକି ମୁଇଁ ଆଉ ଆଗ୍କେ ନି ଯାନ ବୋଇଲି। ଏତେ ଭିଡ଼ରେ ମୁଷୁଡ଼ି କରି ଯିବାରଟା ବି ଇଟା ଏ, ଏତେ କାଦୁ, ଫେର୍ ସବୁଆଡ଼େ ପାଣି ଜମି ଯାଇଥାଏ। ଆଉ ମହାପ୍ରଭୁକୁ ତ ସେନ ଦର୍ଶନ କରିଛୁଁ, ସବୁନେ ସମାନଟା ବୋଇଲି ଆଉ ନି ଯାଉନ। ଆଉ ସବୁ ପଡ଼ାର ଯାଉଁ ଟିକେ ଟିକେ ବୁଲି କରି ଆସ୍ମା ବୋଇଲୁ। ଏଇଟା ଦେଖୁନ୍, ଆମେ ପହଞ୍ଚି ଗଲୁ ପେଲେସ୍ ଲାଇନ୍। ଆଉ ଇନେ ନିଏ ଏତେ ଛୋଟ୍ ରଥଟେ ଟାନୁଥିଲେ, ବାବୁ ବି ଟିକେ ଯାଇକି ଟାନଲା। ଦେଖୁନ୍ କେତେ କୁନୁ ରଥଟେ। ଆଉ ବହୁତ ବଢ଼ିଆ ଲାଗଲା ଏଇ ଛୋଟ୍ ରଥ। ମହାପ୍ରଭୁ ମାନେ ବି ପୁରା କୁନୁ କୁନୁ ମହାପ୍ରଭୁ ମାନେ ତିନିଟା ବସିଥିଲେ, ତ ଆମେ ରଥ ଟିକେ ହେନେ ଘିଚିଲୁ। ଆଉ ପେଲେସ୍ ଲାଇନ୍‌କେ ଇଟା ଗଲୁ, ବାକି ଇନର୍ ରଥ ନେଇ ଥିଲେ ନ। ତ ସବୁ ପଡ଼ା ଏଇଟା ଯେତେ ହେଲା ଆଜି ବୁଲିଛୁଁ। ଆଉ ବାହୁଡ଼ା ଯାତ୍ରା ନିକେ ବହୁତ ବଢ଼ିଆ ଲାଗଲା। ବଲାଙ୍ଗୀରର ସବୁ ପଡ଼ାଟା ବୁଲବ, ଟାଉନରେ ବୁଲବ, ରଥ ଦେଖବ ତ ବଢ଼ିଆ ଲାଗବା ଏକା। ଆଉ ଯେନ୍ ଆଡ଼େ ଦେଖ ଚାଟ୍, ସମୋସା, ମିଠା ଇଟା ବିକ୍ରି ହଉଥିସି। ବାକି ଆମେ କିଛି ବି ନି ଖାଇ, ଖାଲି ଚା ଟିକେଟା ଦେଖୁନ୍ ପିଇଲୁ। ଚା ଟିକେ ପିଇଦେଲୁ, ଆଉ ଫିର୍ ବାହାରି ପଡ଼ଲୁ। ଏଇଟା ଆୟାନ ଏ, ବାବୁର ସାଙ୍ଗ, ତାର୍ ଗୁଟେ ସ୍କୁଲରେ ମାନେ ପଢ଼ସନ୍। ତ ଇଟା ଦୁଇ ଜଣଙ୍କ ଚାଲରେ ଫଟୋଟେ କରମି ବୋଇଲି ଯେ ବିଲକୁଲ ନି ଦେଖାଲି। ଇଟା ଭେଟ୍ ପଡ଼ିଥିଲୁ ବାଟେ, ଇ ବି ଦେଖି ଯାଇଥିଲା ଆୟାନ, ତ ଅଟକି ଦେଇଥିଲୁ ବାଟେ ଟିକେ। ଆଉ ଏଇଟା ନିକେ କେତେ କଷ୍ଟେ ଦୁଇ ଜଣଙ୍କର ଫଟୋ ଗୁଟେ, ରଥ ବାହୁଡ଼ା ଯାତ୍ରା ଦେଖା ଫଟୋ ଗୁଟେ ଦେମି ଷ୍ଟାଟସ୍, ଠିଆ ହ ବୋଇଲି ଯେ ଇ ଆଁଖ୍ ମୁଜି ଦେଲେ ସେ ଆଖି ମୁଜି ଦଉଥାଏ। ବେଲେ ଏଇଟା ଫିର୍ ଆମେ ବାହାରି ପଡ଼ଲୁ। ଦେଖୁନ୍, ଆପଣମାନେ ଏଇ ଜାଗାକେ ରଥ ବାହୁଡ଼ା ଟାଇମ୍‌ରେ ଆସିଛନ୍ କେଁ କହେବେ। CRPF camp ଇଟା। ଏତେ ଭିଡ଼ ଅଛନ୍ ଭିତରେ, ଆପଣମାନଙ୍କୁ ଚାଲୁନ୍ ଦେଖଉଛେଁ। ମୁଇଁ ତ ଇଟା ପହଲା ଥର ଦେଖିଲି, କେବେ ଆସି ବି ନି ଥାଇ। ଆଉ ଏତେ ଭିଡ଼ ହେସନ୍ ବୋଲି ମୁଇଁ ଜାନି ବି ନି। ଆଉ ଇନେ ସମସ୍ତଙ୍କର୍ ଲାଗି ନିକେ ପ୍ରସାଦ ଖାଇବାର୍ ସୁବିଧା କରାହେଇଥିଲା, ବହୁତ୍ ଟି ଜିନିଷ୍ ଖାଇବାର୍ କେ ଦଉଥିଲେ ବି। ଆଉ ଭିଡ଼ ଟିକେ ଦେଖୁନ୍, ସମସ୍ତେ ଇଟା ଲାଇନ୍‌ରେ ଥିଲେ ପ୍ରସାଦ ଖାଇବାର୍ ଲାଗି। ଆଉ ଏଇଟା ନିକେ ଆମେ ଆକ୍ଚୁଆଲି ଇନେ ପ୍ରସାଦ ନି ଖାଇନୁ। ଆଉ ଭିଡ଼ ଦେଖୁନ୍, ଏଇଟା କେତେ ଦୂର୍ ଲାଇନ୍‌ରେ ସମସ୍ତେ ଠିଆ ହେଇଛନ୍। ତ ହିନେ ଆମେ ଆଗ୍‌କେ ଟିକେ ପଲାଲୁ ରଥ ଦେଖବାର୍ ଲାଗି। ମହାପ୍ରଭୁଙ୍କୁ ଇନେ ରଖା ହେଇଛେ ଆଗେ। ଆଉ ବହୁତ ବଢ଼ିଆ ଲାଗଲା ଇନକେ ଆସିକରି। ମୁଇଁ ପହଲା ଥର ଆସିଲି CRPF କ୍ୟାମ୍ପକେ। ଇନେ ଆମେ ଫଟୋ ଗୁଟେ ହେଲୁ, ଇ ଅମର ଯବାନ ଯେନ୍ ଇନେ ଇଟା ଅଛେ। ବାବୁର ଫଟୋଟେ କଲି, ମୁଇଁ ବି ହେଲି। ଆଉ ରଥ ଦେଖଉଛେଁ, ଦେଖିବେ କେତେ ସୁନ୍ଦର ସଜା ହେଇଛେ ପୁରା। ପୁରା ଖୁସ୍ ଲାଗିଗଲା। ଆଉ ଭିଡ଼ ନିକେ ବହୁତ ଭିଡ଼ ଥିଲେ। ଆଉ ଯେତେ ଜଣ ବି ଆସୁଥିଲେ ନିକେ ସମସ୍ତେ ପ୍ରସାଦ ଖାଇକି ଇନେ ଯାଉଥିଲେ। ତ ବାହୁଡ଼ା ଯାତ୍ରାର ବୁଲାବୁଲି ଇଟା ଆମର୍ ଥିଲା, ଆଉ ବହୁତ ବଢ଼ିଆ ଲାଗଲା। ଆଉ ଆମେ ବାହାରିକି ଇନୁ ପଲେଇ ଆସ୍ଲୁ। ଇହାଦେ ବାବୁ ଇଟା ରଡୁଥିଲା ମତେ ଚିଲଡ୍ରେନ୍ ପାର୍କ ନିଅ ବୋଲି, ତ ତାହାକେ ଫିର୍ ନିକେ ଚିଲଡ୍ରେନ୍ ପାର୍କ ଟିକେ ନେଲୁ। ବାକି ବେଶୀ ଟାଇମ୍ ଲାଗିନି, 10-15 ମିନିଟ୍ ଖେଲଲା ସେନେ। ଆଉ ମୋର୍ ଲାଗି ବେଲୁନ୍ ଘିନି ଦିଅ ବଏଲା, ତ ଚିଲଡ୍ରେନ୍ ପାର୍କ ସାଇଡ୍‌ରେ ଯେନ୍ ବେଲୁନ୍ ମାନେ ବହୁତଟେ ଆଜି, ସବୁଦିନ ତ ବସେଇଥିସନ୍, ତ ଇନେ ନିକେ ତାର୍ ଲାଗି ଇଟା ବେଲୁନ୍‌ଟେ ଘିନିଦେଲୁ। ଇଟା ଏକା ଆମର୍ ଯାତ୍ରା ଦେଖା ଥିଲା। ଆଉ ବାହାରି ପଡ଼ଲୁ ଇନୁ। ଆଉ କିଛି ଆମର୍ ଘିନାଘିନି ନାଇଁ। ଚା ଟିକେ ପିଇଥିଲୁ ଆଉ ବେଲୁନ୍। ଆଉ ବାହାରିଆ ସାମାନ୍ କିଛି ବି ନି ଖାଇ, ଇଚ୍ଛା ଏକା ନି ଲାଗଲା ମତେ କେନ୍ତା ଯେ ବର୍ଷା ବୁର୍ଷି ଲାଗି ନିକେ ଚାଟ୍ ଚୁଟି ବି ମୁଇଁ କିଛି ନି ଖାଏ ବୋଇଲି। ଆଉ ଆମେ କେନ୍‌କେ ପଲେଇ ଆସ୍ଲୁ ଦେଖୁନ୍, ସୀତାଭୋଗ ନେବାର୍‌କେ। ବାହୁଡ଼ା ଯାତ୍ରାରେ ରଥଯାତ୍ରା ଟାଇମ୍‌ରେ ଏକା ସୀତାଭୋଗ ମିଲ୍‌ସି। ମିଠା ତ ଆଜି ସବୁଆଡ଼େ ମିଲୁଥିଲା, ବାକି ସବୁ ଜାଗାର ମିଠା ନିକେ ଟେଷ୍ଟ ନି ଲାଗେ। ଡବା ମାନଙ୍କୁ ଭରି କରି ରାସ୍ତା ସାଇଡ୍‌ରେ ଆଜି ବହୁତ ସବୁଆଡ଼େ ନିକେ ବସେଇଥିଲେ। ଆଉ ଏଇଟା କେତେ ପ୍ରକାରର ମିଠା ଥିଲା ଦେଖୁନ୍। ଏଇଟା ମିଠା ଧରିକରି ଆମେ ବାହାରି ଆସ୍ଲୁ। ଏଇଟା ୟୁଗାଂଶ ବି ଯାତ୍ରା ଦେଖି ଯାଇଥିଲା, ବେଲେ ଏଇଟା ମିଶିକରି ଆମେ ଆଇସ୍କ୍ରିମ୍ ଖାଇଲୁ। ୟୁଗାଂଶର ମା ଇନେ ଆଙ୍କୁ ଦେଖିଲେ ତ ଆସ ଆଇସ୍କ୍ରିମ୍ ଖାଇକି ଯିମା ବୋଇଲେ, ଆଇସ୍କ୍ରିମ୍ ଗୁଟେ ଗୁଟେ ଖାଇକି ଘରକେ ସିଧା ଆମେ ପଲେଇ ଆସ୍ଲୁ। ବାବୁ ଇଟା ସବୁଆଡ଼େ ତାର୍ ହାତେ ଗୁଡ଼େ ଲଗଉଛେ ଦେଖୁନ୍। ଆସିକରି ଇଟା ସିଧା ମୁଇଁ ପରେଟା କଲି। ବାହାରେ ତ କିଛି ଖାଇନି, ବେଲେ ଭୋକ୍ ବି କରିଥିଲା ନ, ବେଶୀ ପରେଟା ନି କରି ଏକଦମ୍ କମ୍ କରିଥିଲି। ଇହାଦେ ଯେନ୍ତା ଖାଇ ହେବା। ଆଉ ଇଟା ସନ୍ଥଲା ତରକାରୀ, କାଣା କାଁ ଝୁନଗା, ଆଲୁ, ବାଇଗନ୍ ସବୁ ମିକ୍ସ କରିକରି ତରକାରୀଟେ କରିଥିଲି। ଆଉ ବାହୁଡ଼ା ଯାତ୍ରାର ଭିଡ଼ିଓ ଦେଖୁନ୍, ମୁଇଁ ଆଜି ଦଉଛେଁ। ଆଉ ଆଜିର ବ୍ଲଗ୍‌ଟା ଆଶା କରୁଛେଁ ଆପଣମାନଙ୍କୁ ଭଲ୍ ଲାଗିଥିବା। ଜଲ୍ଦି ଜଲ୍ଦି ଟିକେ ଭିଡ଼ିଓ ବ୍ଲଗ୍ ଦେବାର୍‌କେ ଚେଷ୍ଟା କରମି, ଡେଲି ପକାବାର୍‌କେ। ଆପଣମାନେ ଯଦି ଚ୍ୟାନେଲ୍‌ରେ ନୂଆ ଅଛନ୍ ତ ଗୁଟେ ପ୍ଲିଜ୍ ସବସ୍କ୍ରାଇବ୍ କରିଦଉଥିବେ, ଏନ୍ତା ନୂଆ ନୂଆ ଭିଡ଼ିଓ ବ୍ଲଗ୍ ମାନେ ଆସ୍‌ବା ମୋର୍, ଜଲ୍ଦି ଦେଖିପାରବେ। ପହେଲା ଆପଣମାନଙ୍କର ପାଖେ ପହଞ୍ଚି ଯିବା ସବସ୍କ୍ରାଇବ୍ କରିଥିବେ ବେଲେ। ଲାଇକ୍ କରବେ, ଆଉ ମୋର୍ ଭିଡ଼ିଓ ବ୍ଲଗ୍ କେନ୍ତା ଲାଗ୍‌ସି ଯେ କମେଣ୍ଟ ମାଧ୍ୟମରେ ଜଣାବେ। ତ ଆଜିର୍ ଲାଗି ମୁଇଁ ରହୁଛେଁ ଫ୍ରେଣ୍ଡ, ଫିର୍ ଗୁଟେ ନୂଆ ଭିଡ଼ିଓରେ ଦେଖା ହେମା। ରହିଲି, ଗୁଡ୍ ନାଇଟ୍, ବାଏ ବାଏ।